ଇହାଦେ ଆମେ ଅଛୁଁ ବଲାଙ୍ଗୀର ଜିଲ୍ଲା ଟିଟଲାଗଡ଼ ଖୋଲାନରୁ ଲିମପଡ଼ାକେ ସଂଯୋଗ କରବାର୍ ଲାଗି ଯେନ୍ଟା କି ନୂଆ ବ୍ରିଜ ବନା ଯାଇଥିଲା, ସେ ନୂଆ ବ୍ରିଜ ପାଖେ ଅଛୁଁ। ଦେଖୁନ୍, ନୂଆ ବ୍ରିଜ ବନି ସାରିଛେ, ଦେଖୁନ୍, ଉଦ୍ଘାଟନ ନାଇଁ ହେବାର୍ ତାଲ୍। ଆମେ ସେ ଗ୍ରାଉଣ୍ଡ ଜିରୋରେ ଅଛୁଁ। ଦେଖୁନ୍, ଇଟା ହଉଛେ ଲିମପଡ଼ାରୁ ଖୋଲାନକେ ସଂଯୋଗ କରୁଥିବା ଯେନ୍ଟା କି ନୂଆ କରି ତିଆରି ହେଇଛେ ଇ ବ୍ରିଜ। ତେବେ ନୂଆ କରି ତିଆରି ହେଇଛେ, ହେଲେ ତାର୍ ଅବସ୍ଥା ପୁରା ସଙ୍କଟାପନ୍ନ ଅବସ୍ଥାନେ ରହିଛେ। ତେବେ ସେଟାକେ ନେଇକରି ସ୍ଥାନୀୟ ଲୋକମାନେ ଏଇ ଖବର ପ୍ରସାରଣ କରବାର୍ ଲାଗି କହିଥିଲେ। ତେବେ ସେ ଖବର ପ୍ରସାରଣ କରିବା ପାଇଁ ଆଜି ଆମେ ଗ୍ରାଉଣ୍ଡ ଜିରୋକେ ପହଞ୍ଚିଛୁଁ। ତେବେ ଦେଖୁଥିବେ କି ଖୋଲାନରୁ ଲିମପଡ଼ାକେ ସଂଯୋଗ କରୁଥିବା ଇଟା ହଉଛେ ନୂତନ ନୂଆ ବ୍ରିଜ, ଯେନ୍ଟା କି ଉଦ୍ଘାଟନ ନାଇଁ ହେବାର୍ ତାଲ୍, ଖାଲି ଯିବା ଆସିବା ଲୋକେ ଯାତାୟାତ କରୁଛନ୍, ଖାଲି ଉଦ୍ଘାଟନ ନାଇଁ ହେବାର୍ ତାଲ୍। ମୋର୍ ପଛଆଡ଼େ ଦେଖୁଥିବେ, ଦେଖୁନ୍ କି କେନ୍ତା ପଥର ପୁରା ଢସ୍କି ଗଲାନ। ଇ ଦେଖୁନ୍, ଗୁଟେ କଥା କହେମା ବେଲେ ଉଦ୍ଘାଟନ ନାଇଁ ହେବାର୍ ତାଲ୍ ବ୍ରିଜ, ଉଦ୍ଘାଟନ ନାଇଁ ହେଇକରି ଢସ୍କି ଗଲା। ଏଡ଼କି ବଡ଼ ବୁଡ଼ା କାମ୍ ହେଇଛେ, ହେଲେ କେନ୍ସି ଜାଗାନେ ଯେନ୍ଟା କି କୋଟି କୋଟି ଟଙ୍କାର କାମ୍ ହେଇଛେ, ହେଲେ କେନ୍ସି ଜାଗାନେ ଯେନ୍ କି ସରକାର ତରଫରୁ ଯେନ୍ ବ୍ୟୟନେ କାମ୍ ହଉଛେ, ସେ ସେନ୍ତା ବୋର୍ଡ କେନ୍ ପାଖରେ ଦେଖବାକେ ନାଇଁ ମିଲବାର୍। ଦେଖୁନ୍, ଏନ୍ତା ଏତ୍କି ଯେନ୍ କୋଟି କୋଟି ଟଙ୍କାର କାମ୍ କରିଛନ୍, ହେଲେ କେନ୍ସି ଜାଗାନେ ବି ସେ ଯେନ୍ କାମ୍ ବ୍ୟୟର ବୋର୍ଡ ନାଇଁ ଲାଗବାର୍। ସୂଚନା ଫଳକ ବୋର୍ଡ ଯେନ୍ଟା କହିସନ୍, ସେ ବୋର୍ଡ ଇ ଜାଗାରେ ଦେଖବାକେ ନାଇଁ ମିଲବାର୍। ଯେନ୍ କୋଟି କୋଟି ଟଙ୍କା ଯେନ୍ ସରକାର ଟଙ୍କା ଖାଇବାକେ ବସିଛନ୍, ତାଙ୍କର ତଦନ୍ତ କରବା କରି କରି ଯେନ୍ ସେମାନଙ୍କ ଉପରେ କଠୋର କାର୍ଯ୍ୟାନୁଷ୍ଠାନ ନେବାର୍ ଲାଗି ଦାବି କରୁଛନ୍। ତେବେ ଆମର୍ ପାଖେ ଜଣେ ଗାଁ ଲୋକ୍ ଅଛନ୍, ତାଙ୍କେ ପଚରାମା କି କାଣା ହେଇଥିଲା ଆରୁ କେବେ ହେଇଥିଲା କାମ୍, ଆରେ କାଁ ଥିଲା କି ଏନ୍ତା ହେଲା? କାଣା ହେଇଥିଲା ଏଇ କାମ୍, କେବେ ହେଇଥିଲା? ଏଇଟା ହେଇଥିଲା, ଏଇଟା ଉପରେ ପକେଇଦେଲେ ତ ପଲାଲେ। କେନ୍ତା ହେଇଥିଲା? ଏଇଟା ଉପରେ ଛାତି କରିଦେଲେ, ପଲାଲେ। କେବେ ମାସ କିଛି ହେଇଛି ଏଇଟା। ପକେଇଦେଲେ, ବାପରେ, ବାପରେ। ସବୁ ଖରାପ ହେଇଛି, ସବୁ ଖରାପ ହେଇଛି। ବ୍ରିଜ ଉଦ୍ଘାଟନ ହେଲା କି ନାଇଁ ହେବାର? ଉଦ୍ଘାଟନ ନାଇଁ ହେବାର। ନାଇଁ ହେବାର। ନାଇଁ ହେବାର। ନାଇଁ ହେବାର ତାହେଲେ କାମ କରବାର। ସବୁ ଖରାପ ହେଇଛି। ବ୍ରିଜ ଦେଖୁନ୍, ସବୁ କିଛି ନାଇଁ। ଇ ଯେନ୍ କାମ ହେଇଥିଲା, ଏଟା ଯେନ୍ ପଥର ପେଚିଂ ହେଇଥିଲା, କେତେ ଦିନ ହେଲା? ଏଟା ହେଲାନ 3 ମାସ ହେଇଗଲାନ। 3 ମାସ ହେଇଗଲାନ। ତ ଆପଣଙ୍କୁ କେନ୍ତା ଲାଗୁଛି? ଗୋଟେ କାମ ଉଦ୍ଘାଟନ ନାଇଁ ହେବାର ତାହେଲେ ସେଟା ପୁରା ଭୁଶୁଡ଼ି ଗଲା। ଭୁଶୁଡ଼ି ଗଲା, ଦେଖନ୍ତୁ, ବ୍ରିଜ ବି ସବୁ। ତ ଏଇନେ କେନ୍ କେନ୍ ସାମିଲ ଯିବେ ଆଜ୍ଞା? ଆଜ୍ଞା, ଆମେ ତ ଟିକେ ନାଇଁ ଜାନି, ଆମେ ଟିକେ ନାଇଁ ଜାନି। ହଁ। ବାକି ସବୁ ଏଇଟା ତାଙ୍କର ସାମିଲ ନେଇ ଏନ୍ତା କାମ ହେଇଛି। ହଁ, ହଁ। ଆପଣ କାଣା କହିବେ? ଆଉ ଆଜ୍ଞା, ଇଟା ଯେନ୍ତା ପ୍ରକାରେ ଯେନ୍ତା କରା ହେଇଛି, ଇଟା ଭଲସେ କରବାର୍ କଥା ମାତର୍, ତ ଭଲସେ ନେଇ କରି, ଇଟା ଉପରେ ଦେଖୁନ୍, ଉପରେ ବି ଉପରେ ଦିଆ ହେଇଛେ, ସିମେଣ୍ଟଟା ଉପରେ ଲାଗିଛେ, ତଲେ ନାଇଁ। ତ ସେଟା ବି ଆସିଲେ, ସେଟା ବି ଏନ୍ତା ଛାପି ଦେଲେ, ନୂଆ ମାଟି ଦିଆ ହେଇଛେ। ସବୁ ବେଲ୍‌ରେ କାମ କରାଯାଇଛି। ସିମେଣ୍ଟ ଦେବାର ଜାଗାନେ ବେଲ୍ ଦେଇକରି କାମ କରାଯାଇଛି। ସେଟା ସେଥିର୍ ଲାଗି ପାନି ଯଦି ଆସିଗଲା ବୋଲେ ସେଟା ଫାଟିଗଲା। ତ କିଛି ଇଟା କାମ ଦେଲାନି ଆଜ୍ଞା, ଦିନକିଆ ଲାଗି କରାହେଲା ଇଟା। ନିହାତି ଭାବରେ ଗାଁ ଲୋକମାନେ ପ୍ରତିକ୍ରିୟା ଦଉଥିଲେ କି କେନ୍ ହିସାବେ ଯେନ୍ ଇଟା ଯେନ୍ ଦୁର୍ନୀତି ହେଇଛେ, ଯେନ୍ ନିମ୍ନମାନର କାମ ହେଇଛେ, ସେଥିର୍ ଲାଗି ଏନ୍ତା ଫଲ୍ ଆଗକେ ଦେଖବାକେ ମିଲୁଛେ। ଟିଟଲାଗଡ଼ ଲିମପଡ଼ାନୁ ତ୍ରିନାଥ ସାହୁ, ଫୋକସ୍ ପ୍ଲସ୍।